ତ ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୋଟେ ମୋର୍ ନ୍ୟୁ ମିନି ବ୍ଲଗ୍‌କେ। ଆଜି ମୁଇଁ ଆର୍ ନବ ଯାଉଛୁଁ ଅମ୍ବଦଲା। ତ ପହଲା ଯିମା ଆମେ ପ୍ରେସର୍ ଟିକେ ଦେଇ। ତ ଦେଖୁଥ, ପଲେଇ ଆମେ ପ୍ରେସର୍ ଦେଇ। ତ ଇ ବାବୁକେ ଚେହେରା ତ ନାଇଁ ଦେଖା ହେ, ପୁରା ଚୁତିଆଟା। ପ୍ରେସର୍ ଦଉଥିଲା ନି କେଁ, ଭିଡ଼ିଓ ଟିକେ କଲି ଯେ ନି କହନ ଯେନ୍ତା କହେଲା ଯେ। ତ ଫାଇନାଲି ଦେଖୁଥିବ, ତ ଇଟା ହେଲା ଆମର୍ ନବ ଖାନା ଖାଉଛନ୍ ବୋଲେ, ସେ ବୋଲେ ଟିଫିନ୍ ଖାଇ ଆସିଛନ୍ ସିଙ୍ଗଡ଼ା। ତ ମୁଇଁ ବି ସିଙ୍ଗଡ଼ା ଖାଇବା ଲାଗି ମନ୍ ଲାଗିଲା, ସିଙ୍ଗଡ଼ା ଖାଇ ଦଉଛେଁ, ଦେଖୁଥିବ। ତ କେନ୍ତା ଦିଶୁଛେ ସିଙ୍ଗଡ଼ା, କମେଣ୍ଟରେ ଜଣାବ। ତ ଫାଇନାଲି ଇଟା ଆମେ ପଲେଇ ଯାଉଛୁଁ ଅମ୍ବଦଲା। ଚାଲ ଦେଖମା କାଣା ହଉଛେ ଯେ। ତ ଫାଇନାଲି ଦେଖୁଥିବ, ଆମର୍ ଦୁଇ ଜଣ ପଲେଇଲୁ ଅମ୍ବଦଲା। ଅମ୍ବଦଲା ନେ ବି ଆମର୍ କାମ୍ ହେବା। ତ ନବ ବି ନୂଆ ଗାଁ, ତ ଆମେ ନୂଆ ନୂଆ ଗାଁ, ତ ଏକ୍ସପିରିଏନ୍ସ ନଉଛୁଁ ବୁଲବା ଲାଗି। ତ ଇଟା ଦେଖୁଥିବ, ତ ଫାଇନାଲି ଦେଖୁଥିବ, ମୁଇଁ କନଜ୍ୟୁମର ଘରକେ ପହଞ୍ଚିକିନା ଇଟା ପ୍ରୋଟୋକଲ୍ ଲେଖୁଛେଁ, ତାପରେ ତାକର୍ ଘରେ ମିଟର ଲଗାମୁ। ତ ନବ ତ ଆରାମ କରି କରି ବସିଛନ୍ ଗାଡ଼ି ନେ, ତ ଆର୍ କାଣା କହେମି। ତ ଇଟା ଦେଖୁଥିବ ଅମ୍ବଦଲାର ଭିଉ। ତ ଇଟା ଦେଖୁଥିବ ସେ କନଜ୍ୟୁମର। ତ ଚାଲ ବ୍ଲଗ୍ ନେ କଣ୍ଟିନ୍ୟୁ ଦେଖମା। ତ ଫାଇନାଲି ଆମର୍ ଅମ୍ବାଦଲା ନେ କାମ୍ ସରିଗଲା। ତ ଆଜିର୍ ବ୍ଲଗ୍‌ଟା କେନ୍ତା ଲାଗଲା କମେଣ୍ଟରେ ଜଣାବେ, ଆର୍ ଏନ୍ତା ନ୍ୟୁ ନ୍ୟୁ ବ୍ଲଗ୍ ଦେଖବା ଲାଗି କହେବେ।